ହାଏ। ଟୋଲ୍ ଗଛ୍, ମହୁଲ୍ ଗଛ୍, କକୁଡ଼ ଗଛ୍ ତ ଭିଡ଼ିଓ ବନାନା। ଏବେ ଆମର୍ ଭିଡ଼ିଓଟେ ବନୁ। ଦେଖୁନ୍, ଟଙ୍ଗିଆଟେ ଧରିଛେଁ। ଖେତ୍କେ ଆଇଲେ ତ ବାଧ୍ୟ, ଟଙ୍ଗିଆ ଗୁଟେ ନି ରଫାଟେ ନି ଆନଲେ ନି ଚଲୁ। ଇଟା ଆମର୍ ଏରିଆ, ଏଥି କପା କରସୁଁ। ଦେଖୁନ୍। ଆଉ ଏଇଟା ହଉଛି ଗଛ୍ ଖୁଟ୍। ଏଇଟା ଗୁଟେ ଟୋଲ୍ ଗଛ୍। ଦେଖୁନ୍, ଏ ଟୋଲ୍ ଫଲିଛେ। ଟୋଲ୍। ଝୁପା ଝୁପା ଟୋଲ୍। ଏଥିରେ ପହଲା ମହୁଲ୍ ପଡ଼୍ସି, ତାପରେ ଟୋଲ୍ ଆଏସି। ଦେଖୁନ୍ ଟୋଲ୍। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରବେ। ପହଲା ପହଲା ଭିଡ଼ିଓ ବନଉଛେଁ, ଭୁଲ୍ ବି ହେଇପାରେ, ହେତ୍କି ଜଣା ନିନ। ଇଟା ଦେଖୁନ୍, ଇଟା ଆମର୍ ବାଉଁଶ୍ ଗଛ୍, କେଡ଼େ ବାଉଁଶ୍ ଗଛ୍। କଡି ହେଲେ ଭାଙ୍ଗି ଆଏସୁଁ, କଡି ଖାଏସୁଁ। ଇଟା ଘର୍, ଆମର୍ ଖେତ୍, ଇଟା ଜଙ୍ଗଲ୍ ଏରିଆ। କେନ୍ତା ଦିଶୁଛେ ଦେଖୁନ୍। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରିଦେବେ, କାଣା କି ମୋର୍ ପହଲା ପହଲା ଭିଡ଼ିଓ ବନଉଛେଁ ତ। ଆଉ ତାର୍ ସାଙ୍ଗେ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ଦେବେ। ଏ ଟଙ୍ଗିଆ ପଡ଼ି ଯାଉଛି ହୋ, କେବେ ନି ଧରବାର୍ କିନି, ପହଲା ଧରୁଛେଁ। ବାଏ, ରହେନି।